ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ ଜାଣିବେ, 10ଥର ସାର୍ଟିଫିକେଟ୍ ବା ଯେନ୍ଟା କି ମେଟ୍ରିକ୍ ସାର୍ଟିଫିକେଟ୍ ଆମେ କେନ୍ତା କରି ଡାଉନଲୋଡ୍ କରିପାରମା, କେନ୍ତା କରି ବାହାର କର୍ମା, ସବୁ କିଛି ଡିଟେଲ୍ସ ଭିଡ଼ିଓ ଅଛେ, ଯେନ୍ଟା କି ଆପଣମାନେ ଜାଣିପାରବେ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଯେନ୍ଟା କି ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ତାର୍ ଆଗରୁ ଆଜ୍ଞା ମାନେ ଆପଣ ଭିଡ଼ିଓ ଲାଇକ୍ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବା ଘଣ୍ଟି ଚିହ୍ନ ଦାବି ଅଲ୍ ସେଲେକ୍ଟ କରୁନ୍, କାଏଁ ବେଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ତ ଆପଣମାନେ ଦେଖିପାରିବେ ସବୁଥିରୁ ପହେଲା। ତ ଚାଲୁନ୍, ଯେନ୍ଟା କି ଆମେ ଦେଖମା ଯେନ୍ଟା କି ଆପଣମାନେ ବିଏସ୍ଇ ଓଡ଼ିଶା ବା ଯେନ୍ଟା କି 10ଥର ସାର୍ଟିଫିକେଟ୍ କେନ୍ତା କରି ଆମେ ବାହାର କରିପାରମା 2025। ତ ଭାଇ, ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ଚାଲୁନ୍, ଯେନ୍ଟା ଫଟାଫଟ ଭିଡ଼ିଓ ଆମେ ଷ୍ଟାର୍ଟ କର୍ମା। ସବୁଥିରୁ ଫାର୍ଷ୍ଟ ଅଫ୍ ଅଲ୍ ଆପଣମାନେ ଯେନ୍ଟା କି ଇନ ଗୁଗୁଲରେ ଆସିକି ସର୍ଚ୍ଚ କରବେ, ମୋବାଇଲରେ କିମ୍ବା କମ୍ପ୍ୟୁଟରରେ ବି ଆପଣମାନେ ସର୍ଚ୍ଚ କରୁଛନ୍ ବେଲେ ବି ଚଲବା, କିନ୍ତୁ ମୋବାଇଲରେ ବି କରିପାରବେ, ଠିକ୍ ଅଛି। ଇନ 10th certificate download Odisha ଲେଖବେ, ୟା ତ ଯେନ୍ଟା କି ବିଏସ୍ଇ ଓଡ଼ିଶା ସାର୍ଟିଫିକେଟ୍ ଡାଉନଲୋଡ୍ ମାରବେ ବେଲେ ବି ପଲେଇ ଆସବା। ଇତାର ବିଏସ୍ଇ ଓଡ଼ିଶାର ଯେନ୍ ଅଫିସିଆଲ ୱେବସାଇଟ୍ ଅଛି, ତାର ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ନେକ୍ସଟ ଆପଣମାନେ ଇନ ଯେନ୍ଟା କି ଆପଣଙ୍କର ଯେନ୍ଟା କି ଏକ୍ଜାମିନେସନ୍ ଇୟର୍ ଦେବାର୍କେ ପଡ଼ବା, ଡେଟ୍, ଠିକ୍ ଅଛେ, ଯେନ୍ଟା କି ଆପଣଙ୍କର, ଠିକ୍ ଅଛେ। ତ ଇନ ଆମେ କାଣା କର୍ମା, ଇନ ଯେନ୍ଟା କି AHSC ଠାନେ କ୍ଲିକ୍ କର୍ମା, ଠିକ୍ ଅଛେ, ପହେଲା। ତାପରେ ଏକ୍ଜାମିନେସନ୍ ଇୟର୍, ଠିକ୍ ଅଛେ। ତାପରେ ଯେନ୍ଟା କି କେନ୍ ବର୍ଷ ଯେନ୍ଟା କି ଏକ୍ଜାମ୍ ହେଇଛେ ସେଟା ଦେଇଦେବେ, ଆମେ ଯେନ୍ଟା କି 25, ଠିକ୍ ଅଛେ। ତାପରେ ଆପଣଙ୍କର ନିଜର ଜନ୍ମ ତାରିଖ, ଠିକ୍ ଅଛେ, ଜନ୍ମ ତାରିଖକେ ଦେଖିବେ। ତାପରେ ଆପଣଙ୍କର ନିଜର ଜନ୍ମ ତାରିଖକେ, ଜନ୍ମ ଡେଟ୍କେ ବା ଯେନ୍ଟା କି ଦିନ, ତାରିଖ ଆଉ ଯେନ୍ଟା କି ଇୟର୍ ବା ବର୍ଷ, ତ ଏଇଟା ଦେଇଦେବେ। ଆଉ ଆପଣମାନେ ଯେନ୍ଟା କି ଇନ ରୋଲ୍ ନମ୍ବରକେ ପକାବେ, ଠିକ୍ ଅଛେ। ଇନ କ୍ୟାଲେଣ୍ଡର ହିସାବରେ ଚୁଜ୍ କରବେ, ଠିକ୍ ଅଛେ। ନିଜେ ଟାଇପ୍ କଲେ ବି ନାଇଁ ହୁଏ, ତ ଆମେ କ୍ୟାଲେଣ୍ଡରରେ ଚୁଜ୍ କରିଦେମା। ତାପରେ ଆପଣମାନେ ଇନ ରୋଲ୍ ନମ୍ବର ପକାବେ, ଯେନ୍ଟା କି ଆପଣଙ୍କର ଆଡ଼ମିଟ୍ କାର୍ଡ଼ରେ ବି ଥିସି। ତ ସେ ଆଡ଼ମିଟ୍ କାର୍ଡ଼ର ନମ୍ବର ଯେନ୍ ରୋଲ୍ ନମ୍ବର ଅଛେ, ସେ ରୋଲ୍ ନମ୍ବର ଇନ ପକେଇଦେବେ। ମୋବାଇଲ୍ ନମ୍ବର ଗୁଟେ ଯେକୌଣସିଟା, ଯେନ୍ଟା ବି ହେଲେ ବି ମୋବାଇଲ୍ ନମ୍ବର ଗୁଟେ ଦେଇଦେବେ ଆଉ ସେଣ୍ଡ OTP ଠାନେ କ୍ଲିକ୍ କରବେ। ତାପରେ ଯେନ୍ଟା କି OTP ପଲେଇ ଯିବା, ଆମେ ଯେନ୍ ମୋବାଇଲ୍ ନମ୍ବର ଇହାଦେ ଦେଇଥିଲୁ, ତ ସେ ମୋବାଇଲ୍ ନମ୍ବରକେ OTP ଗଲା ପରେ ଆମେ OTPଟା ଭରିଦେମା ଇନ, ଯେନ୍ଟା କି ଚାରଟା ଡିଜିଟ୍ ହେଇଥିବା। ତାପରେ ସର୍ଚ୍ଚ ବଟନ୍ ଠାନେ କ୍ଲିକ୍ କର୍ମା। ତ ଦେଖିପାରୁଥିବେ ପ୍ରୋସେସଟା ଆପଣମାନେ ଦେଖୁନ୍, ଯେନ୍ଥିରେ କି ଆପଣମାନେ ଜାଣିପାରବେ। ତ ଇନ ଇ ଭଳିଆ ଦେଲା ପରେ ଆମେ ଯେନ୍ଟା କି ଆପଣମାନେ ଇ ଭଳିଆ ପେଜ୍ଟେ ଆସବା, ଯେନ୍ଥିରେ କି ଆପଣଙ୍କର ନାମ, ଜନ୍ମ ତାରିଖ, ଆପଣଙ୍କର ରୋଲ୍ ନମ୍ବର, ମୋବାଇଲ୍, ଯେନ୍ଟା କି ନାଁ ସବୁ ଆସବା। ଆଉ ଆପଣଙ୍କର ଯେନ୍ଟା କି ଇନ ଦେଖିପାରୁଥିବେ ଯେନ୍ଟା କି ପେ, ଯେନ୍ଟା କି 500 ଟଙ୍କା ଦିଆ ହଉଛେ ଫିସ୍, ଯେନ୍ଟା କି ଅନଲାଇନରେ ପେମେଣ୍ଟ ଯାଉଛେ। ଯଦି ପଇସା ଦେଇକରି ଯଦି ଆପଣମାନେ ପେମେଣ୍ଟ କରୁଛନ୍ ବେଲେ ଇନ ଯେନ୍ଟା କି ପେ ଆଉଟ୍ ଏମାଉଣ୍ଟ ଯେନ୍ଟା କି ଇନ ପେଡ୍ର ଯେନ୍ଟା କି ପଲେଇ ଆସବା। ଯଦି ଆପଣମାନେ ଯେନ୍ଟା କି କେବେ ପଇସା ନାଇଁ ଦେବାର ତ ଇନ ଜିରୋ ଡାକବା। ଲେକିନ୍ ଆଜ୍ଞା ମାନେ, ଯେନ୍ଟା କି ଆମେ ଆଗରୁ କିଛି ଡାଉନଲୋଡ୍ କରିଦେଇ ସାରିଛନ୍, ଆଉ ଯଦି ସେଟା ଯଦି ଆପଣମାନେ ଯେନ୍ତି ଡାଉନଲୋଡ୍ କରିକିରି ଆପଣମାନେ ଯଦି ଦୁଇଥର ଯଦି ନେକ୍ସଟ ଥର ଯଦି କରୁଛନ୍ ବେଲେ ଆପଣଙ୍କୁ ଇ ଭଳିଆ ଫିସ୍ ଦେବାର୍କେ ପଡୁଛେ, ଠିକ୍ ଅଛେ। ଯେନ୍ଟା କି ଆପଣମାନେ ଅନଲାଇନ୍ ମୋଡ଼୍ରେ ଇନ ପେମେଣ୍ଟ ବି କରିପାରବେ, ଠିକ୍ ଅଛେ। ଲେକିନ୍ ସେନ ଡାଉନଲୋଡ୍ କରିଦେବେ ବେଲେ ଆପଣଙ୍କର ସାର୍ଟିଫିକେଟ୍ ଡାଉନଲୋଡ୍ ହେଇବା, ଠିକ୍ ଅଛେ। ଯେନ୍ଟା କି ଯଦି ପହେଲା ଫାର୍ଷ୍ଟ ଟାଇମ୍ କରୁଛନ୍ ବେଲେ। ତ ଏଇଟା ହେଲା ଆପଣମାନେ ଜାଣିଗଲେ। ତ ଇନ ଯେନ୍ଟା କି ଆପଣଙ୍କର ରୋଲ୍ ନମ୍ବର, ଆପଣଙ୍କର ସ୍କୁଲର code, serial number, name, photo ସହିତ ସବୁ କିଛି ସାର୍ଟିଫିକେଟ୍ରେ ଯେତେ ବି ମାନେ ତାଙ୍କର ନାମ, ଫାଦର, ମଦର ନେମ୍ ଆଉ ଯେନ୍ଟା କି ସବୁ କିଛି ପଲେଇ ଆସବା। ତ ଏଇଭଳି ଆପଣମାନେ ଡାଉନଲୋଡ୍ କରିପାରବେ, ଯେନ୍ଟା କି ମୁଁ ଆପଣଙ୍କୁ ଦେଖେଇଦେଲି। ତ ଇନ ଯେନ୍ଟା କି ଆପଣମାନେ ଯଦି ଆଗରୁ ଯଦି ଡାଉନଲୋଡ୍ କରିଦେଇଛନ୍ ବେଲେ ପଛେ ଫି ଦେଇକରି ଆପଣଙ୍କୁ ଡାଉନଲୋଡ୍ କରା ପଡ଼ବା। ଇନ ଡାଉନଲୋଡ୍ ପ୍ରିଣ୍ଟ ଆଉ ଗୋଟେ ବଟନ୍ଟେ ବି ଅଛି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ତ ଏଇଭଳିଆ ଡାଉନଲୋଡ୍ କରବେ, ଠିକ୍ ଅଛି। ଏଇଟା ଥିଲା ଫୁଲ୍ ଭିଡ଼ିଓ। ଆର୍ ବି ଯଦି କିଛି କ୍ୱେଶ୍ଚିନ୍ ଡାଉଟ୍ ବେଲେ କମେଣ୍ଟ କରବେ।